ବର୍ତ୍ତମାନ ଦେଖୁନ୍, ଆମର୍ ଯେନ୍ ଗେମ୍ ଚାଲିଥିଲା, ଆମେ ଯେନ୍ ସିଲେକ୍ସନ୍ ପ୍ରୋସିଜିଓର ଚାଲିଥିଲା, ସିଲେକ୍ସନ୍ ପ୍ରୋସିଜିଓରର ସମାପ୍ତି ହେଇଯାଇଛେ। ଆଉ ଆମେ ୱେଲକମ୍ ତ ଅଲରେଡ଼ି କରିସାରିଛୁଁ। ୱେଲକମ୍ରେ ଆମର ଗେଷ୍ଟ ଥିଲେ ଆମର ବିଓ ସାର୍। ଆଉ ଏବେ ଆମର କ୍ଲୋଜିଂ ଆମର ହେବାର୍କେ ଯାଉଛେ। ଆମର କ୍ଲୋଜିଂରେ ଆମର ଗେଷ୍ଟ ବା ମୁଖ୍ୟ ଅତିଥି ଅଛନ୍ ଆମର ବୈତାଲି କ୍ଲଷ୍ଟରର ସିଆରସିସି ଦିବସ କୁମାର ସାହୁ ଏବଂ ସମ୍ମାନିତ ଅତିଥି ଭାବେ ଅଛନ୍ ଆମର ସନାତନ ବରିହା ଭାଇ। ତ ମୁଇଁ ବର୍ତ୍ତମାନ ଦୁଇ ଅତିଥିମାନଙ୍କୁ ଅନୁରୋଧ କରମି ଯେ ଛୁଆକର ସାଙ୍ଗେ ଟିକେ କରମର୍ଦ୍ଦନ କରବେ। ଆଉ କରମର୍ଦ୍ଦନ କଲା ପରେ ତାପରେ ଆଗକେ ଯିମା କଥାବାର୍ତ୍ତା। ଦେଖୁନ୍, ଆପଣମାନେ ସମସ୍ତେ ଜାଣିଥିବେ ଯେ ଆମର ହକି ଗୁଟେ ହଉଛେ ବେଷ୍ଟ ଅଫ୍ ଲକ୍ ହେ, ଖେଲବ ଭଲ୍ କରି। ଭାରତର ଗୁଟେ ଜାତୀୟ ଖେଳ। ଆଉ ଏଇ ଯେନ୍ ଜାତୀୟ ଖେଳ ଅଛେ, ଜାତୀୟ ଖେଳକେ ଆପଣମାନେ ସମସ୍ତେ ଜାଣିଥିବେ ଯେ ଓଡ଼ିଶା ସରକାର ସ୍ପନ୍ସର କରୁଛେ ସବୁବେଲେ ହକିକେ। ଆମର ଜାତୀୟ ଦଳକେ ସ୍ପନ୍ସର କରୁଛେ, ସେ ଆରମ୍ଭରୁ ଶେଷ ପର୍ଯ୍ୟନ୍ତ ସବୁକେ ସ୍ପନ୍ସର କରୁଛେ। ଇଣ୍ଟରନ୍ୟାସନାଲ ୱାର୍ଲଡ କପ୍ ମାନେ ହଉଛେ ଆମର ଓଡ଼ିଶା ଭିତରେ। ଠିକ୍ ସେନ୍ତା ଇ ହକିର ପହଚାନଟା ଆମର ବୈତାଲି କ୍ଲଷ୍ଟର ଯେନ୍ ଅଛେ, ଦିବସ କୁମାର ସାହୁ ସିଆରସିସି, ସେ ଆକ୍ଚୁଆଲି ସ୍ପନ୍ସର କରୁଛନ୍। ଇ ଯେନ୍ ଷ୍ଟିକ୍ ମାନେ ଆପଣମାନେ ଦେଖୁଥିବେ ବା ଛୁଆମାନେ ଯେନ୍ କିଟ୍ ପିନ୍ଧିଛନ୍ ଦେଖୁଥିବେ, ଗୋଲକିପର କିଟ୍ କିମ୍ବା ନିଜର ଛୁଆମାନଙ୍କର ପ୍ଲେଇଂ କିଟ୍, ଏଟା ସବୁ ଆମର ଦିବସ ଭାଇ ତାଙ୍କର ପ୍ରୟାସରେ ବା ତାଙ୍କର ଚେଷ୍ଟାରେ ସେ କିଣିଛନ୍। ସେ କେନ୍ ଆଡ଼ୁ କିଣିଛନ୍, କାଣା କିଣିଛନ୍, ସେ ନିଜେ ଜାନବେ। କିନ୍ତୁ ଆମେ କିଛି କିଛି ଯେନ୍ଟା ଜାନିଛୁଁ, ନୂଆ ସ୍ପୋର୍ଟସ ଗୁଟେ ଯେନ୍ ହେଲା, ସେଇ ନୂଆ ସ୍ପୋର୍ଟସରେ ବହୁତ ଗୁଡ଼ାଏ ପଇସା ମାନେ ସେ ଜିତିଥିଲେ, ଆଉ ଛୁଆଙ୍କ ନେଇକରି ସେ ଗେମ୍ ଖେଲିଥିଲେ, ଛୁଆକର ହିସାବରେ ସେ ଜିତିଥିଲେ, ଆଉ ଛୁଆକୁ କହିଥିଲେ ଯେ ଆମେ ଇଟାକେ ଡେଭଲପରେ ଲଗାମା। ସେଇ ଛୁଆମାନେ ବି ନିଜେ କହିଥିଲେ ଯେ ଆମେ ଇଟାକେ ମାନେ ଆମର କ୍ଲଷ୍ଟରର କିଛି ଡେଭଲପରେ ଲଗାମା ବୋଲିକରି। ଆର୍ ଆପଣମାନେ ସମସ୍ତେ ଦେଖିପାରୁଥିବେ ଯେ ଇଟା ଟିକେ ଡେଭଲପ ହେଇଛେ। ଦେଖୁନ୍ କିଟ୍, ଟିକେ କ୍ୟାମେରାମ୍ୟାନ୍ ଆମର ଟିକେ କହୁଛେ ଯେ ଆମର କିଟ୍ ମାନଙ୍କୁ ଟିକେ ଦେଖେଇ ଦଉନ୍, ଷ୍ଟିକ୍ ଗୁଡ଼ାକ ଦେଖେଇ ଦଉନ୍। ସବୁ ସ୍କୁଲରେ, ପ୍ରାୟ ବୈତାଲି କ୍ଲଷ୍ଟରର ସବୁ ସ୍କୁଲରେ, ପ୍ରାଇମେରୀ ସ୍କୁଲରେ ଇ କିଟ୍ ଗୁଡ଼ାକ ଅଛେ, ଯେନ୍ କିଟ୍ ଗୁଡ଼ାକ ଆକ୍ଚୁଆଲି ଆମେ ଉଚ୍ଚ ଶ୍ରେଣୀ ମାନଙ୍କୁ ଦେଖବାର୍କେ ପାଇବାର୍ କଥା, ସେଟା ଆମେ ଗୁଟେ ପ୍ରାଇମେରୀ, ଅପର ପ୍ରାଇମେରୀ ସ୍କୁଲ ମାନଙ୍କୁ ଅଛେ। ବହୁତ ଖୁସିର କଥା ହେ। ଆଉ ନିଶ୍ଚିତ ରୂପରେ ଇଟା ଆମର ଝାରବନ୍ଧ ଲାଗି ବହୁତ ବଡ଼ ଗର୍ବର କଥା ହେ। ଆଉ ଏନ୍ତା ତାମାନେ ସହଯୋଗ ଆମର ଯେନ୍ ସିଆରସିସି ଦିବସ କୁମାର ସାହୁ ବା ଦିବସ ଭାଇ, ମୁଇଁ ତ ଦିବସ ଭାଇ ବୋଲି କହେସି, ତ ଦିବସ ଭାଇ ଇ ପ୍ରୟାସକେ ଜାରି ରଖିଥଉନ୍। ଆର୍ ନିଶ୍ଚିତ ରୂପରେ ଇ ହକି ଆଜି ଗଲା, ତାର୍ ପରେ ପରେ ଆମେ ନୂଆ ନୂଆ ଯେନ୍ ଗେମ୍ ହେଲା, ହ୍ୟାଣ୍ଡବଲ୍ ହେଲା, ଥ୍ରୋବଲ୍ ହେଲା, ତାପରେ ରଗ୍ବି ଫୁଟବଲ୍ ହେଲା, ଇ ଗେମ୍ ମାନଙ୍କୁ ବି ଆମେ ତାଙ୍କର ସହାୟତାରେ ଆମେ ଜିଲ୍ଲା ସ୍ତରୀୟକେ ଯାଇ ପାରମୁ, ଜିଲ୍ଲା ସ୍ତରୀୟରୁ ରାଜ୍ୟ ସ୍ତରୀୟକେ ଯାଇ ପାରମୁ, ରାଜ୍ୟ ସ୍ତରୀୟରୁ ଅନ୍ତର୍ଜାତୀୟ ସ୍ତରକେ ଯାଇ ପାରମୁ।